ଦେଖୁଛ, ବାବୁ ପିଲାମାନେ ଥାକି ଥୁକା କରି କେନ୍ତା ଢୁଲି ଢୁଲି ଆସୁଛନ୍। ଓ ନୋ! ହେ ଲୋକ୍ ତ ଏଇଟା ଦେଖୁଛ କି ନି କେନ୍ତା ହଉଛନ୍ ନା, ସେମାନେ ପୁରା ଥାକି ଯାଇଛନ୍। ତ ଚାଲ, ଏ ତ ପାଖାପାଖି ଆସ୍ନୁ ନା, ଦେଖମା ଜଲ ମହାଦେବ। ତ ଫାଇନାଲି ଆମେ ଏଇଟା ଜଲ ମହାଦେବ ମନ୍ଦିରକେ ପହଞ୍ଚି ସାରିଛୁଁ। ସେଟା ହଉଛେ ମନ୍ଦିର। ଆଉ ଏଇନ ଭୋଜି ଫୋଜି ବୋଧେ କାଣା ଚାଲୁଛେ, ଆମେ ତ ନି ଜାନୁ। ତ ଦେଖ, ଏବେ ମନ୍ଦିର ଭିତରକେ ଯିମା, ବହୁତ ଏକ୍ସାଇଟମେଣ୍ଟ ଲାଗୁଛେ। ଏବେ ମନ୍ଦିର ଭିତରକେ ଯିମା ଆଉ ସବୁ କିଛି ଦେଖାମା। ଆଉ ଝରଣା ବି ଅଛେ ସେନ, ଗାଧି ପାରୁନି ହେଲେ ତ ହରିଶଙ୍କର ଜିକର ଗାଧମୁ। ତ ଦେଖ ଆମେ କାଣା କରୁଛୁଁ ଆଗକେ। ତ ଫାଇନାଲି ଏଇଟା ଆମେ ଜଲ ମହେଶ୍ୱର ମନ୍ଦିର ସାମନାରେ ଅଛୁଁ। ଆଉ ଇଆଡ଼େ ଦେଖ, ବ୍ୟାକ୍ରେ ଏଇଟା ହଉଛେ ଭୋଜି ପାତି କରୁଛନ୍ ବୋଧେ ଲୋକମାନେ, ସବୁ ତ ଆମକେ ଦେଖୁଥିଲେ। ତ ଇନ ତ ଦେଖ, ଭିତରକେ ଯାଉଛୁଁ, ବ୍ୟାକ୍ ସ୍କ୍ରିନ୍ରେ ଦେଖ, ମଜା ଲାଗ୍ବା। ତ ଦେଖ, ଏଇଟା ହଉଛେ ଜଲ ମହେଶ୍ୱର ମନ୍ଦିର, ମାନେ ଜଲ ମହାଦେବ ମନ୍ଦିର। ଆଉ ଏଇଟା ତମ ଟିକେ ଜଙ୍ଗଲ ଟାଇପ୍ରେ ଅଛି ଏଇ ସାଇଡ଼୍ରେ, ମାନେ ଏଇଟା ଜଙ୍ଗଲ ହେ। ଆଉ ଏଇଟା ହଉଛେ ତମର ମନ୍ଦିର। ଏଇଟା ମନ୍ଦିର ବେଢ଼ାରେ ଜୋତା ଚପଲ, ମନ୍ଦିର ପରିସରରେ ଧୂମପାନ ନିଷେଧ, ମନ୍ଦିର କାନ୍ଥରେ ଏଣୁ ତେଣୁ ଲେଖନ୍ତୁ ନାହିଁ ଲେଖାଯାଇଛେ। ତ କେନ୍ ବି କିଛି ନାଇଁ ଲେଖବାର୍। ତ ଏଇଟା ହଉଛେ ମନ୍ଦିରର ରାସ୍ତା, ଆଉ ଏଇଟା ହଉଛେ ତମର ୱାଟରଫଲ୍, ମାନେ ଏଇଟା ଝରଣା। ତ ଦେଖ ଝରଣାକେ, ଝରଣା ତ ମସ୍ତ ଅଛେ ଭାଇ, ସେ ଉପରୁ ଆସୁଛେ ଯେ। ଇନ ଗାଧା ଗୁଧି କରମୁ କି ନାଇଁ ଡିସାଇଡ୍ କରି ନି ପାରବାର୍ ଆମେ। ତ ମସ୍ତ ଅଛେ, ଏଇଟା ସିଢ଼ି ଅଛେ, ସିଢ଼ି ଉପରକେ ଯିବା ଧୀରେ ଧୀରେ କର, ସବୁ କିଛି ଦେଖୁଛେଁ ଗୋଟେ ଗୋଟେ କରି, ଦେଖ ଚାଲ। ତ ଏଇ ମନ୍ଦିରକେ ତ ପଛେ ଦେଖାବି, ଏବେ ଆମର ଜର୍ଣ୍ଣି ଷ୍ଟାର୍ଟ ହେଇଯାଇଛେ। ତ ଏବେ ଝରଣାକେ ଏଇଟା ଡେଗି ଡେଗି କରି ଯିବାର ଅଛେ ଆମକେ। ତ ଏଇଟା ଦେଖ, ସେ ନରସିଂହନାଥର ଯେନ୍ ଦେଖେଇଥିଲି ସେ ଆଖପାଖରେ ସେନ୍ତା ଏକା ସିନ୍ ଲାଗୁଛେ। ଏଇଟା ଦେଖ, ବକ୍ସ ଏଇଟା ଧରି ଧୁରା କରି ଏଇଟା ଖାପି ଖୁପା କରି। ତ ଦେଖ, ଏଇଟା ଯେହିଁ ତେହିଁ କରି କରି ଏଇଟା ମନ୍ଦିରକେ ପଛେ ଦେଖାମା। ଏବେ ପହଲା ଏନ୍ତି ଯଉଁ ତାଲ୍, ଇ ଭାଲ ଦେଖ ତାଲ୍ ପହଲା। ତ ଦେଖ, ଇ ଉପରେ ଏଇଟା ଝରଣା ତ ବହି ବହି ଆସୁଛେ। ଆର୍ ଦେଖ, ଏଇଟା ଝରଣା ସିନ୍ ଟିକେ ଦେଖ ଆଉ ଏନ୍ଜୟ କର। ତ ଦେଖ। ଏଇ ଜାଗାକେ ଦେଖ, ଏଇଟା ହଉଛେ ମନ୍ଦିର ଉପରକେ ଟିକେ ଆମେ ଆସିଛୁଁ ସେ ଝରଣା ଆଡ଼େ। ତ ଇନ ଭୋଜି ଭୁଜା କରବାକେ ଇଟା ସଫାସଫି କରିଛନ୍, ତ ଇନ ଭୋଜି ଭୁଜା ଖାଏସନ୍ ହେବା। ଆଉ ହିଆଡ଼େ ତ ଝରଣା ଆସେ, ସେ ଆଗକେ ଟିକେ ଇଟା ଯୁଁ ବୋଲଛୁଁ, ତ ଇଟା ବାହାରିଛନ୍ ଆମର ଆଡଭେଞ୍ଚରରେ, ଟୁର୍ରେ। ତ ଚାଲ ଆଗକେ ଦେଖୁଁ କାଣା କାଣା ଦେଖବାକେ ମିଲୁଛେ ଯେ। ଲେଟ୍ସ ମାର। ତ ଏଇଟା ଦେଖ, ଆମେ ଅଛୁ ଇଟା ଜଲ ମହାଦେବର ମଝାମଝି ଜଙ୍ଗଲରେ, ମାନେ ଏଇଟା ଆମେ ଜଙ୍ଗଲ ଭିତରକେ ଟିକେ ଆସିଛୁଁ। ଆଉ ଇ ଝରଣା କେନ୍ ଆଡ଼ୁ ଆସୁଛେ ଯେ ଆମେ ଆଗାକେ ଟିକେ ଯାଉଛୁଁ ଦେଖବାକେ। ଫାଇନାଲ ତକ୍ ତ ପହଞ୍ଚି ନି ପାରୁଁ, ଯେନ୍ ବାହାରି ସେ ଯେତେ ଦୂର ଯାଇ ପାରୁଛୁଁ ଯାଉଛୁଁ। ଇଟା ଦେଖ, ଷ୍ଟ୍ରଗଲ ଲାଇଫ ଚାଲିଛେ। ଷ୍ଟ୍ରଗଲ ଲାଇଫ ଆମରି ମାନେ ବି ଦେଖୁଛନ୍। ଇ ମାଗୋ। ତ ଚାଲ ଆଗକେ, କେନ୍ତା କରି ଦେଖଉଛେଁ ଯେ ଛାଟି ହେଇଯିବାରଟା ଗୋଡ଼ ଇଟା ତଲକେ ନାଇଁ ଦେଖିଲେ। ତ ତଲକେ ବି ଦେଖବାକେ ପଡୁଛେ, ଧ୍ୟାନ ଦେବାକେ ପଡୁଛେ, ଆର୍ ଆଗକେ ବି ଦେଖବାକେ ପଡି ଏଟା ଭ୍ଲଗ ବନାବାକେ ପଡୁଛେ। ସେଥିର୍ କାଜେ ଗୋଟେ ଲାଇକ୍ ତ ବନୁଛେ। ତ ଦେଖ, ଏଇ ଝରଣା ଏନ୍ତି ଆସିଛେ ଯେ ଆସିଛେ। ଆଉ ଇଆଡ଼େ ବି ଟିକେ ସିନ୍ କେତେଟା ଅଛେ, ଦେଖିଦିଅ। ଏଟା ଦେଖ, ଜେକେଟି ପିଲାର ଚାଲିଛେ ଭ୍ଲଗ। ଜୟ ଭୋଲେନାଥ। ଜୟ ମହାକାଲ। ତ ହେ ଆଡ଼ୁ ବି, ସାମନା ଆଡ଼ୁ ବି କିଏ କିଏ ଯାଇଛନ୍ ଯେ ରିପ୍ଲାଏ ଦଉଛନ୍ ଜୟ ମହାନ ଭୋଲେନାଥ ବୋଲିକରି। ଜୟ ମହାକାଲ। ତ ଚାଲ। ଜୟ। ତ ସାମନା ଯେ ଯାଇଛନ୍ ଜୟ ମହାଦେବ ବୋଲେ ଆମେ ରିପ୍ଲାଏ ଦଉଛୁଁ ଜୟ ବୋଲିକରି। ଏଟା ତ ଆମେ ବହୁତ ଭିତରକେ ଆସିଛୁଁ ଟିକେ ଜଲମହେଶ୍ୱର ଯେ ଝରଣା ସାଇଡ୍ ସାଇଡ୍ରେ। ଏଇଟା ଉପରକେ ଆମେ ଏଇଟା ଗାଧି ଆସିଛୁଁ। ତ ଦେଖ ବ୍ୟାକ୍ ସ୍କ୍ରିନ୍ରେ ଝରଣା ଟାଇପ୍ର, ମାନେ ଝରଣା ଏ। ତ ଦେଖିପାରୁଥିବେ ଏଇଟା ସେନ ଏଇଟା ମାଗୁଛନ୍ ତାଙ୍କର ବ୍ଲୁଟୁଥ୍ ଝୁଟି। ତ ଆମେ ହେନ ଯାଇକରି ଗାଧମୁ ଏନ୍ତି ଲାଗୁଛେ। ତ ସିନ୍ ତ ତାଜା ତାଜା ମସ୍ତ ଅଛେ। ଇଆଡ଼େ ବି, ଇଆଡ଼େ ବି, ଇଆଡ଼େ ସବୁଆଡ଼େ। ତ ଦେଖ ସରଲୁଛେ, ସରଲୁଛେ। ତ ଚାଲ ଆଗକେ ଯାଇକରି ଗାଧମୁ।